ହାଏ ସାଙ୍ଗମାନେ, ତ ଆଜକା ସକାଲୁ ସକାଲୁ ଆମର୍ ଘରେ ବନିଛେ ଚାଉଲ୍ ବରା। ତ ମୋର୍ ବୋହୁ ମତେ ଡାକୁଛନ୍ ନାସ୍ତା କରି ଆସ ବୋଲିକରି, ତ ମୁଇଁ ଯାଏସିଁ ଜଲ୍ଦି ଜଲ୍ଦି ନାସ୍ତା କରି ପକାମି। ଆମର୍ ରୋଷେଇ ଘରର୍ ହାଲତ ଦେଖ ସେ କେନ୍ତା ଅଛି ଯେ। ଏ ଚିଙ୍ଗରି, କାଁ କରଛୁ ରେ? ହାଁ? ଇଟା କାଣା ସବୁ ବିଛି ଦେଇଛୁ ଯେ? ଆଉ ମୋର୍ ବୋହୁ ରନ୍ଧା ଷ୍ଟାର୍ଟ କରିଦେଲେନ। ଇଟା କାଣା ଭାଜୁଛନ୍? କାଣା ଭାଜୁଛ ଗୋ? କୁବି ଭାଜୁଛନ୍। ଇ ବର୍ଷ ଇଟା ପହିଲି ବାର ରନ୍ଧା ଅଛେ ନା କୁବି? କେବେ ରାନ୍ଧିଥିଲ ମୁଇଁ ନି ଖାଇ ଯେ। ହଁ। ଆଉ ଦେଖ, ମୋର୍ ବୋହୁ ଆଜ୍ କେତେ ସୁନ୍ଦର ଦିଶୁଛନ୍। ଇସ୍, ମୁଇଁ ବି ସୁନ୍ଦର ଦିଶୁଛେଁ। ଆମେ ଦୁଇ ଜଣ ଭଲ୍ ଦିଶୁଛୁ କି ନି? ଆଉ ନାସ୍ତାରେ କାଣା ବନେଇଛ? ଚାଉଲ୍ ବରା ବନା ହେଇଛେ। ସ୍ପ୍ରାଇଟ୍। କାଣା ବନେଇଛୁ ରେ? ଇଟା ଚକୋଲେଟ୍। ଚକୋଲେଟ୍? କେନ୍ଟା ଚକୋଲେଟ୍ ଦେଖା? ଏ ସେ କାଣା କରଛୁ କି? ବେଡ଼ା ଲାଜୁଛେ କହିଦେ ତ। ବେଡ଼ା ଲାଜୁଛେ, ବାପା ନାଇଁ ବୋଲୁ, ବାପା କେ ଦେ କାଟି। ଦେଖୁଛ, ବାପା କେ ପରେ ଦେ କାଟି ଦେ। ପାଗଲି। ଭଲ୍ ତ ଲାଗୁଛେ, ଶିବାକେ କେନ୍ତା ନି ରୁଚେ କିଛି ଜିନିଷ୍ ଅଛେ। ଭଲ୍ ତ ଲାଗୁଛେ, ଶିବାକେ କେନ୍ତା ନି ରୁଚେ ଇଟା ମାନେ। ନାଇଁ, ଖାଲି ମୋବାଇଲ ଦେଖୁଥିବୁ। ସେ ଦିନ ଟିକେ ଭଲ୍ ଲାଗୁଥିଲା, ସବୁବେଲେ ସମାନ ହେବା କଥା। ହେତାକେ ନି ଦେବ କିଛି ଖାଇବାର୍ ଲାଗି। ମୋବାଇଲ ଦେଇଦେବ ବୋଲେ ତାର୍ ପେଟ୍ ଭରିଯିବା। ମିଠା ନିମ୍ ପତର୍ ବି ଦେଇଛ କେଁ ବୋ? ଭଲ୍ ଲାଗୁଛେ, ବାକି ତେଲ୍ ବେଶୀ ହେଇଯାଇଛେ ଯେ ମଜା ନାଇଁ ଲାଗବା। ମୋର୍ ବୋହୁ କିନି ବଢ଼ିଆ ବଢ଼ିଆ ନାସ୍ତା ବନାସନ୍। ମତେ ନି ଆସେ, ଲେକିନ୍ ମୁଇଁ ଟିକେ ଟିକେ ଶିଖୁଛେଁ ଏଛେନ୍। ମୁଇଁ କାଣା କାଣା ବନେଇ ଜାନ୍ସି ଗୋ ମୁଇଁ? ରୁଟି ବନେଇ ଜାନ୍ସି, ଆଉ ଚକେଲ୍ ବନେଇ ଜାନ୍ସି, ଆଉ ପୁରୀ ଛାନି ଜାନ୍ସି, ଆଉ କାଣା ଜାନ୍ସି ଗୋ? କିଛି ବି ନି ଜାନି ଆଉ। ହଁ, ସୁଜି ସିମେଇ ହେଟା ତ ଆସାନ୍ ଏ। ହେଟା ଜାନ୍ସି। ଆଉ ବାକି ପକଡ଼ି ଛାନି ନି ଜାନେ, କି ଉପମା ମାନେ କିଛି ବି ବନେଇ ନି ଜାନେ। ଥରେ ବନେଇଥିଲି ଚୁଡ଼ା ଉପମା, ଭଲ୍ ଲାଗୁଥିଲା, ବାକି ନି ଆସେ ମତେ ବନେଇ। କରି ସାରିଦେଲି, ତାର୍ ପରେ ଦେଖୁଛ ମୋର୍ ଭାଇ କେନ୍ତା ଶୁଇଛେ ଯେ। କଲେଜ ଯିବା, ନାସ୍ତା ନି କରେ, ଲେକିନ୍ ମୋବାଇଲ ଦେଖବା, ତାର୍ ପରେ କଲେଜ ଯିବା। ତାର୍ ନାସ୍ତା ବି ହେଇଟା ହେ, ତାର୍ ଖାନା ବି ହେଇଟା ହେ। ତ ଏଛେନ୍ ମୁଇଁ ସବୁ କପଡ଼ା ମାନକେ ଆଇରନ୍ କରମି ବେଲେ ଇନ ଗଦେଇ ଦେଇଥିଲି, ସବୁ ଧୁଇ କରି ରଖିଥିଲି, ବେଲେ ତାର୍ ଉପରେ ମୋର୍ ଭାଇ ବସି ଯାଇଥିଲା, ସବୁ କପଡ଼ା ପୁରା ଲେବୋ କେଚୋ ହେଇଯାଇଛେ। ବେଲେ ସବୁକେ ଆଇରନ୍ କରି କରି ରଖିଦେମି। ଏଛେନ୍ ତ କାହିଁ ଯିବାର୍ ବି ନିନ, ବେଲେ ରଖିଦେଇଥିମି ସବୁକେ, ଫେର୍ କାହିଁ ଗଲେ ବାହାର୍ କରମି। ଆମର୍ ଆଇରନ୍‌ରେ ଦେଖୁଛନ୍, ଇଟା କେନ୍ତା ହେଇଛେ ଯେ, ଆଇରନ୍ କରୁଥିଲି ଆଉ ମାନେ ଟେରିକଟ୍‌ର ଗୁଟେ ବେଡସିଟ୍ ଥିଲା, ବେଲେ ସେଥି ଏନ୍ତା ପଡ଼ିଗଲା। ପଡ଼ିଗଲା ବେଲେ ଇନ ପୁରା ଚପକି ଯାଇଥିଲା ବେଡସିଟ୍‌ର। ବେଲେ କେନ୍ତା ବାହାର୍ କରମି ଯେ, ମୋର୍ ତ ଆଇଡ଼ିଆ ବି ନି ଥିଲା। ବେଲେ ମୋର୍ ଦାଦା ଗୁଟେ ବତାଲା ଯେ ଇଟାକେ ଗରମ୍ କରି କରି ଇଥିନ୍ କ୍ୟାଣ୍ଡେଲ୍ ଏନ୍ତା ଘସି ଦେବୁ, ଆଉ ଗୁଟେ ପିଓର କଟନ୍ କପଡ଼ା ହେଥିନ୍ ଏନ୍ତା ଏନ୍ତା କରି ମାନେ ପୁଛି ଦେବୁ ବୋଲେ ସବୁ ବାହାରି ଯିବା। ବୋଲେ ମୁଇଁ ହେନ୍ତା କଲି, ବୋଲେ ଇଟା ସବୁ ସଫା ହେଇଗଲା ପୁରା। ସଫା ତ ହେଇଯାଇଛେ, ଲେକିନ୍ ଟିକେ ଟିକେ ଅଛେ ଏନ୍ତା ଲାଗୁଛେ, କାଏଁଯେ କି ନା ଆଇରନ୍ କଲା ବେଲେ ଲଟକି ଯାଏସି। ନାନୀ ମାନେ ଗଲେ କି ଭାଇ ମାନେ, ଭାଇ ଆଉ ବାପା ବି ପଲେଇ ଗଲେ ନାନୀ ଘରକେ। ବେଲେ ଘର୍ ପୁରା ଆମର୍ ଖାଲି ଲାଗୁଛେ। ସଭେ ଥିସନ୍ ବେଲେ ଘର୍ ଭରି ଥିସି, ବାକି ଏଛେନ୍ କିଏ ନ ବେଲେ ପୁରା ଖାଲି ଲାଗୁଛେ। ତୁଇ ପକା ନି ନ, ଇଟା ଦିନ ଅଛେ। ପୁରା ଖାଲି ଲାଗୁଛେ ଘରେ, ବିଲକୁଲ ଭଲ୍ ବି ନି ଲାଗବାର୍। ଆଦତ୍ ଅଛେ ନା, ମାନେ ଆମର୍ ବଡ଼୍ ଫ୍ୟାମିଲି ସବ୍ ମିଶିକରି ରହବାର୍, ବଲେ କିହେ ନି ନ ବଲେ ଏଛେନ୍ ପୁରା ଖାଲି ଲାଗୁଛେ ଘର୍। ଭାଇ ବି କଲେଜ୍ ପଲେଇ ଯାଏସି, ଆଉ ଦାଦା ବି ଡ୍ୟୁଟି, ବହୁ ଆଉ ମୁଇଁ ଆଉ ମୋର୍ ଭାଞ୍ଜି କରି ଥିସୁଁ ଇନ। ମୋର୍ ଭାଇ କହୁଛେ ଯେ ଏକଲା ଥିସୁ ବଲେ ତୋତେ ଭୂତ୍ ନେଇଯିବା କହୁଛେ। ଓ ମାଇ ଗଡ୍! ଏଛେନ୍ ଲଟକି ଯାଇଥିଲା ନ, ମୋର୍ ସମ୍ବଲପୁରୀ ଡ୍ରେସ୍ ବେକାର ହେଇଯାଇଥିତା ଏଛେନ୍। ଆମର୍ ଆଇରନ୍ ଖରାପ୍ ହେଇଗଲାନ ସାୟଦ୍, ବୁଝି ନି ପାରବାର୍ ମୁଇଁ କେନ୍ତା କଲେ ମାନେ ଠିକ୍ ସେ ଇଏ ହେବା, ଲଟକି ଯାଏସି ଆଇରନ୍ କଲା ବେଲେ। ବେଶୀ ହିଟ୍ ବି ତ ନି ନ।